କାଁଟା ନା ରେ? ହାଏ କହିଦେ। ହଇ, ଟାଟା, ସାକ୍ଷୀ। ଟାଟା, ସାକ୍ଷୀ। ଖାଲକୁଡ଼, ଖାଲକୁଡ଼। କାଁ କରବ ରେ ଖାଲେ? ଗୋଡ଼ ତୁପି ଦେ। ଛନାକ୍ ଥି ଘିଚି ଦେବା। ଏବେ ଘିଚି ଦେ। ଘିଚ, ଘିଚ, ଗୋଡ଼ ଘିଚ। ଘିଚ। ହେଦେ, ହେଦେ ତ, ହେଦେ ତ, ହେଦେ ତ। ଉଠା ରେ, ଦାଦାକେ ଉଠା ରେ। ଉଠା ରେ ଦାଦାକେ। ଉଠା। ଉଠା। ଦାଦା ଉଠ ବଲ୍। ହେଦେ ରେ, ହେଦେ ରେ, ହେଦେ ରେ। ଯା ରେ, ରଗଡ଼ି ଦେ ତ, ପେଟ୍ ଘା ରଗଡ଼ି ଦେ। ପେଟ୍ ଘା ରଗଡ଼ି ଦେ। କାଁ କଲ ରେ ସାକ୍ଷୀକେ ଇଟା? ହେଁ? କାଁ କଲ? ଇବ ସାକ୍ଷୀର୍ ଗୁଟେ ଗୋଡ଼ କେନେ ଗଲା? ଇବ ରେ, ଅଛି ରେ। ଓ। କି ଦାଦା କାଁ କଲା? ଦାଦାକେ କହ ତ, ଦାଦା କାଁ କଲା ଯେ, କାଁଟା ଆନିଛୁ ଦେଖା? କାଁଟା ଦେଖା? ଚପଲ। ଚପଲ ପିନ୍ଧିଛେଁ ମୁଇଁ। ହେ ଦେଖ, ହେ ଦେଖ, ଦେଖ, କେତେ ଦୂର କୁଡ଼ଲା ନା ଦେଖ। ଯା, କୁଡ଼ି ଲାଗବୁ, ଯା। କୁଡ଼ି ଯା। ଇ କାଁ କରୁଛୁ ତୁଇ? ବାହାର, ବାହାର, ବାହାର। ବାହାର, ଆ, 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 ବାହାର। ତୋର୍ ତ ମନ୍ ଅଛେ ଖେଲବାର୍। ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। କାରଣ ଆପଣମାନେ ଜାନଲେ ନା ଯେ ଆମର ଓଡ଼ିଶାର ଗୁଟେ ସିଙ୍ଗର ହ୍ୟୁମାନ ସାଗର, ତାଙ୍କର ଡେଥ୍ ହେଇଗଲା। ତ ମିସ୍ ତ ସବକେ ଲାଗ୍ବା, କାରଣ ସେ ବହୁତ ସୁନ୍ଦର ସୁନ୍ଦର ଗୀତ ଆମର ଓଡ଼ିଶାର ଲାଗି, ଆମର ଓଡ଼ିଶା ଲାଗି କାଣା, ଯେତେ ଲୋକ୍ ଆମର ଓଡ଼ିଆ ଭାଷାକେ ବୁଝି ପାରୁଛନ୍, ସବକେ ଗୁଟେ ବହୁତ ସୁନ୍ଦର ସୁନ୍ଦର ପ୍ରକାରର ଗୀତ ଭେଟି ଦେଇଛନ୍। ତ ସେ ଗୀତକେ ଆମେ ଯେତେବେଲେ ଶୁନମୁ, ସେତେବେଲକେ ଆମେ ସେମାନକେ ବହୁତଟେ ମିସ୍ କରମୁ। ଆମେ କିନି ବହୁତ ଜିନିଷର ରୁବାବ ଦେଖାସୁଁ, ଯେନ୍ତାକି ଆମର ସୁନ୍ଦରତାର ନେଇକରି, ଯେନ୍ଟାକି ସବୁଦିନ ନା ରହେ, ଆମର ଧନ ସମ୍ପତ୍ତିର ସବୁଦିନକେ ନା ରହେ, କି ଲୋକର କାମରେ ଯେନ୍ ଜିନିଷଟା ନାଇଁ ଆସୁଥିବା, ସେ ଜିନିଷର କିଛି ମୂଲ୍ୟ ହିଁ ନାଇଁ ନା। ଆଜ୍ ଯେତେବେଲେ ସେ ଲୋକ୍ ଆମର୍ ଭିତରେ ନାଇଁ ନା, ସେତେବେଲକେ ଆମେ ତାଙ୍କର୍ ସେ ଯେନ୍ ଗୀତକେ କିନି ସବୁଦିନକେ ଆମେ ଶୁନୁଥିମୁ ଆର୍ ସୋର୍ କରୁଥିମୁ। ତ କିଛି ଲୋକକେ କିନି ଆମେ ଏନ୍ତା କିଛି ଉପହାର ଦେଇଥିବାର କଥା, ଯେନ ଆମର୍ ପଏସା କିଛି ନାଇଁ ବି ଲାଗିଥାଉ, ସେ ଜିନିଷ 0% ବି ମୂଲ୍ୟ ଥାଉ, ଲେକିନ୍ ସେ ଜିନିଷ୍ର କିନି ଗୁଟେ ଏନ୍ତା ପ୍ରକାର ଗୁଟେ ମୂଲ୍ୟ ଥିସି, ଯେନ୍ଟା କି ବହୁତ ଅମୂଲ୍ୟ ଥିସି। ଆର୍ ସେ ବହୁତ ସୁନ୍ଦର ସୁନ୍ଦର ଗୀତ ଭେଟି ଦେଇଥିଲେ, ତ ସେଥିର୍ ଲାଗି ସେମାନକେ ଆମେ ସବୁଦିନ ଲାଗି ସୋର୍ କରୁଥିମୁ। ଆମେ ଲୋକର୍ ଭିତରେ କେନ୍ ପ୍ରକାର ଛାପ୍ ଛାଡ଼ି କରି ଯାଉଛୁଁ, ସେ ଜିନିଷ୍ର ମାନେ ରହେସି। ଆମେ ଲୋକର୍ ସାଙ୍ଗେ ଯଦି ଝଗଡ଼ା କରୁଥିମୁ, ସବୁବେଲକେ ମନ୍ ମୁଟାବ୍ ରଖୁଥିମୁ, ସେ ଆମକେ କେତେବେଲେ ସୋର୍ ନାଇଁ କରେ। ଲେକିନ୍ ଆମେ ଲୋକର୍ ନିକେ ଗୁଟେ ଏନ୍ତା ପ୍ରକାର ଗୁଟେ ଜିନିଷ୍ଟା ରଖିଦେଇ କରି ଯିମୁ, ସେ ସବୁଦିନକେ ତମେ ଯଦି ନାଇଁ ଥିବ ବେଲେ ବି ସେ ତମକେ ସୋର୍ କରିପାରୁଥିବା, ହେଁ କି ନି କହ? ତ ମତେ ଜଣେ କମେଣ୍ଟ କରିଥିଲେ ଆର୍ କହୁଥିଲେ, ଦିଦି, ଆରୁ ତମର୍ ନମ୍ବର ଟିକେ ଦେବ ଝିଲି, କଥା ହେମା ବୋଲିକରି। ତ ମତେ କିନି ପହେଲା କଥା ଯେ ମତେ ବେଶୀ ଲୋକର୍ ସାଙ୍ଗେ କଥା ହେବାକେ ଟିକେ ଡର୍ ଲାଗ୍ସି। ମନ୍ର କଥା ନାଇଁ କହେ, ବାକି ମତେ ଟିକେ ଡର୍ ଲାଗ୍ସି, କାରଣ ଏଇ ଯେ ଲୋକମାନଙ୍କର୍ ସଙ୍ଗତ ନାଇଁ କେଁ ମତେ ବହୁତ ଦୂର୍ ପତେ ଡୁବେଇଛେ, ତ ହେଥିର୍ ଲାଗି ମତେ ବହୁତଟେ ଡର୍ ଲାଗ୍ସି। କିଛି ଲୋକ୍ କିନି ଆମର୍ ବହୁତ ଫାଇଦା ଉଠାସନ୍, ଆରୁ ବହୁତ ଆମର୍ ହି ଇଛନ୍ ଟାଇମ୍ ଅଛେ ବୋଲିକରି ବହୁତ ପ୍ରକାର କଥା କହେସନ୍। ଲାଷ୍ଟ ଯାଇକରି ସେ ଆମେ ଯେନ୍ ଜିନିଷଟା କରିଥିସନ୍, ସେ ଜିନିଷଟା କରସନ୍। କିଛି ଲୋକ୍ କିନି ଯେତେବେଲେ ମୋର୍ ଏଗେନ୍ଷ୍ଟରେ କଥା କହୁଥିଲେ, ଆମେ ଆମର୍ ମୁନୁଷ୍କେ ଛାଡ଼ିକରି ଆମେ ଘରୁ ପାହାଁ ବି ନାଇଁ ମାଣୁ ବୋଲିକରି କହୁଥିଲେ। ସେ ଲୋକମାନେ କିନି ଏବେ ଏଖଲା ଏଖଲା ସାୟଦ୍ ଦୁନିଆରେ ଚମକି ଚମକି ବୁଲୁଛନ୍। ତ ସେମାନକେ କାଣା, ଆମେ ଯଦି ଖରାପ୍ ଥିନୁ, ଏଖଲା ବାହାରୁଥିନୁ, ଆମର୍ ପତିଦେବ ଜି ଆମର୍ ସାଙ୍ଗେ ନାଇଁ ଯାଉଥିଲେ, ତ କାଣା ସେମାନଙ୍କର ବି ଚରିତ୍ର ଖରାପ୍ ଅଛି? ମତେ ଯେନ୍ତା ଖରାପ୍ ଦେଖିଥିଲେ ଯେ। କିଛି ଲୋକ୍ କିନି ନିଜର୍ ଟାଇମ୍କେ ପାସରି ଯାଏସନ୍ ଆରୁ ଲୋକର୍ଟାକେ ବେଶୀ ଦେଖି ବସସନ୍। ଯଦି କେବେ କାହାକେ ଆଙ୍ଗ୍ଠି ଉଠଉଛ କିନି, ତମେ ଫିର୍ ସେ ଜିନିଷଟାକେ ଭାବିକରି ରଖବାର୍ କଥା ଯେ କାଲ୍କେ ଇ ଜିନିଷଟା ମୁଇଁ ନାଇଁ କରେଁ ତ। ମୋର୍ ସଙ୍ଗେ କାଣା କାଣା ହେଇଛେ ସମସ୍ତେ ଜାନିଛନ୍। ତ ମତେ ଦିନ୍ଟେ ଜଣେ କମେଣ୍ଟ କରିଥିଲେ ଆର୍ କହୁଥିଲେ ଯେ ଦିଦି, କାଣା ଏନ୍ତା ହେଲା ତମର୍ ସାଙ୍ଗେ ବୋଲିକରି। ତ କିଛି ଲୋକର୍ ସଙ୍ଗତ କିନି ଏତେ ଖରାପ୍ ଥିସି, ଯେନ୍ ମତେ କମେଣ୍ଟ କରିଥିଲେ ମୁଇଁ ସେମାନକେ ନାଇଁ କହେବାର୍, ଲେକିନ୍ ମତେ ଟିକେ ଡର୍ ଲାଗ୍ସି ଲୋକର୍ ସାଙ୍ଗେ ସଙ୍ଗ୍ ହେବାର୍ ଲାଗି, ଲୋକର୍ ନିକେ ମୁଇଁ ମୋର୍ ନିଜର୍ କଥା କହେବାର୍ ଲାଗି। ଲୋକ୍ କାରଣ ନିଜର୍ ଯଦି ଭାବିକରି କାହାକେ ଯଦି ତମର୍ ମନର୍ କଥା କହିଦେଇଥିବ କିନି, ସେ ତମର୍ ଫାଇଦା ଉଠାବେ। ସେ ଯେନ୍ ବ୍ୟକ୍ତିଟା ଯଦି ନିଜେ କପଡ଼ା ଖୁଲି ଦେବା, ଭ୍ୟୁ ଚକ୍କରରେ ନିଜେ କପଡ଼ା ଖୁଲି ଦେବାର ଯଦି ସକ୍ଷମ ଅଛେ, ତ ସେଟାକେ କେନ୍ତା ଆର୍ ବିଶ୍ୱାସ କରବ ଯେ ସେ ବ୍ୟକ୍ତିଟା ଅଲଗା ଲୋକର୍ କପଡ଼ା ଖୁଲିକରି ଭିଡିଓ ନାଇଁ ବନେଇ ଦିଏ ବୋଲିକରି? ତ କିଛି ହେନ୍ତା ହେଇଥିଲା ମୋର୍ ସାଙ୍ଗେ, ଆରୁ ମୋର୍ ସାଙ୍ଗେ ଯାହା ବିତି ଯାଇଛେ, ସାୟଦ୍ ମୋର୍ ଶତ୍ରୁ ସାଙ୍ଗେ ବି ହେନ୍ତା ନାଇଁ ହଉ। ଆର୍ ହେନ୍ତା ସାଙ୍ଗ ତ ନାଇଁ କେଁ, ଥୁ, ହେନ୍ତା ଲାଗ୍ସି ମତେ ହେନ୍ତା ସାଙ୍ଗକେ। କାରଣ ଯେନ୍ ତମକେ କିନି ପଇସା ଦଉ, ସମ୍ପତ୍ତି ଦଉ, କିଛି ନାଇଁ ଦଉ, କିଛି ନାଇଁ ଦଉ, ସେ ଭଲ୍ ବିଶ୍ୱାସ ଜନିତ ଗୁଟେ କାମଟେ କରୁ ଆରୁ ତମର୍ ବିଶ୍ୱାସ ସେ ରଖୁତାଲି, ସେନ୍ତା ସାଙ୍ଗଟେ ଦରକାର। ଆରୁ ଦୁନିଆରେ ମତେ ବହୁତ ଲୋକର୍ ସାଙ୍ଗେ ସଙ୍ଗ୍ ହେବାର୍ ଲାଗି ମତେ ଟିକେ ଡର୍ ଲାଗ୍ସି, କାରଣ ଇ ସବୁ ଜିନିଷ୍ ଲାଗି ଏଖା। ମୁଇଁ ବିଶ୍ୱାସ ନାଇଁ କରିପାରେ କାହାର ଉପରେ। ଯଦି ମୋର୍ ସାଙ୍ଗେ ଯାହା ହେଇଛେ, ମତେ ଘାଏ ସେ ଭିତରୁ ବାହାରିବାର୍ ଲାଗି ବହୁତ ଟାଇମ୍ ଲାଗିଥିଲା ମତେ, ହେଲା। ତ ମୁଇଁ ସେ ଜିନିଷଟାକେ ସଫା ସଫା କହି ତ ନାଇଁ ପାରେ ଇଛନ ଟାଇମ୍ରେ, ଲେକିନ୍ ଏତ୍କି କହେମି ଯେ ନିକା ମୋର୍ ଜିନ୍ଦଗି ବରବାଦ କରିଦେଇଥିଲା। ମୁଇଁ କିନି ମାନେ ମରୁ ମରୁ ହିଁ ବଞ୍ଚିଛେଁ। ମୁଇଁ ତାହାର୍ ଚକ୍କରରେ ଯାଇକରି କିନି ମୁଇଁ ସାୟଦ୍ ମୋର୍ ଜୀବନ ହାରି ଦେଇଥିଲି ନା। ମୁଇଁ 24 ଘଣ୍ଟା ହୋସ୍ ନାଇଁ ଥାଇ। ଲେକିନ୍ ସେନ୍ତା ମେହେଜି ମନକେ କିନି କିଛି ଫରକ୍ ନାଇଁ ପଡ଼େ। ସେନ୍ତା ମେହେଜି ମନକେ ବସ୍ ମାନେ କପଡ଼ା ବି ଖୁଲି ପକାବେ ପଇସା ଲାଗି, ଇଜ୍ଜତ ବି ବିକିଦେବେ ପଇସା ଲାଗି, ସେଟା ନିଜର୍ ବି ହେଇଥାଉ, ଲୋକର୍ ବି ହେଇଥାଉ। ନିଜର୍ ମାନେ ନିଜେ କହେବେ ଯେ ଆମର୍ ମୁନୁଷ୍ର ଇଜ୍ଜତ ଅଛେ, ସମାଜ ଭିତରେ ଆମର୍ ମୁନୁଷ୍ ଉଠୁଛେ ବସୁଛେ, ଲେକିନ୍ ପହଲା ନିଜକେ ଘାଏ ଦର୍ପନ୍ତି ଦେଖ ଯେ ତମେ ସେ ଲାୟକ୍ ଅଛ କେଁ ବୋଲିକରି। ତ ଏନ୍ତା ବି ଅଛନ୍ ସେ ଲୋକ୍ ମାନେ। ତ ଆର୍ ବି ଅଛନ୍, ଏନ୍ତା ଲୋକ୍ ମାନେ ଅଛନ୍ ଯେ ମୋର୍ ଫଟୋ, ମୋର୍ ନାଁ, ମୋର୍ ଫେମ୍, ମୋର୍ ସପୋର୍ଟ ନାଇଁ କରିକିନି ସେମାନେ ବଞ୍ଚିଛନ୍, ତାକର୍ ଭ୍ୟୁ କମେଇଛନ୍, ସବସ୍କ୍ରାଇବର କମେଇଛନ୍, ଆର୍ ମୋର୍ ବିନା କିନି ଇଛନ୍ ବେଲକେ ତାକର୍ କିଛି ହେଇ ନାଇଁ ପାରୁଛି। ହେନ୍ତା ବି ଲୋକ୍ କିଛି ଅଛନ୍। ଆରୁ ଯେତେବେଲେ ମତେ ଆର୍ ଗୁଟେ କମେଣ୍ଟ ଆସିଥିଲା, କେଁ ମେହେର୍ ଗୁଟେ ଏନ୍ତା ମତେ କମେଣ୍ଟ କରିଥିଲେ। ତ ବୁହେନ୍, ଏତ୍କି କହବାର୍ ଲାଗି ଚାହୁଁଛେଁ, ତମେ ମୋର୍ ଶଶୁର୍ ଘରର୍ କଥା କହେଲ କି ମୋର୍ ବାପା ଘର୍ କଥା କହେଲ ଯେ, ଲେକିନ୍ ମୁଇଁ ଏତ୍କି କହେମି ଯେ ମୋର୍ ବାପା ଘରେ ଆମର୍ ଗାଁର ମହାଜନ୍ ମାନକର୍ ଭିତରେ ଗଣା ହେସନ୍, ଆର୍ ମୋର୍ ଶଶୁର୍ ଘର୍ ଭିତରେ ହେତ୍କି ନାଇଁ ନା। ତ ମୁଇଁ ସବୁ ଭିଡିଓରେ କେବେ ବି ଟେକି ନାଇଁ ହୁଏ ଯେ ଦୁନିଆରେ କିଏ ନାଇଁ ଖାଇଲା ବାଗି ଆମେ ଖଉଛୁଁ, ଦୁନିଆରେ କିଏ ନାଇଁ ପିନ୍ଧଲା ବାଗି ଆମେ ପିନ୍ଧୁଛୁଁ, ଦୁନିଆରେ କିଏ ନାଇଁ ରହେଲା ବାଗି ଆମେ ରହୁଛୁଁ। ହେନ୍ତା କେବେ ବି ମୁଇଁ ଟେକି ନାଇଁ ହେବାର୍। ଆରୁ ସେ ଭିଡିଓ ଯଦି ତମେ ଗଲା ଭିଡିଓଟା ଦେଖିଛ, ଯେନ୍ଟା କି ମୁଇଁ ସକାଲେ ପୋଷ୍ଟ କରିଥିଲି, ସେ ଭିଡିଓ ଯଦି ଦେଖିଛ ତ ଭଲ୍ ଭଲ୍ ଭାବରେ ଯାଇକରି ଶୁନବ ଯେ ଆମର୍ ଘରେ କିଛି ନାଇଁ ନା, ଆର୍ ଆମେ ଗରିବ୍ ଲୋକ୍ ବୋଲିକରି ହିଁ କହିଛେଁ କି ଆମେ ବଡ଼୍ ଘରୁ ଆସିକରି ବି ରୁବାବ୍ ନାଇଁ ଦେଖାହୁଁ, ଆମର୍ ଦେହେରେନ୍ ଜେଠେନ୍ ଭିତରେ ଆମେ କେବେ ଘମଣ୍ଡ ନାଇଁ କରୁଁ କି ସେ ଛୋଟ୍ ଘର୍, ଆମେ ବଡ଼୍ ଘର୍, ଇ ଜିନିଷଟା ଆମର୍ ମନ୍ ଭିତରେ କେବେ ବି ନାଇଁ ଆସେ। ଆମର୍ ବୁଆ ଘରଟା ଆମକେ ନେଇକରି ନାଇଁ ଟେକେ, ଆମର୍ ଶାଶ୍ ଘରେ ଯାହା ଅଛେ, ଆମେ ଯାହା କମାମୁ, ସେ ଜିନିଷଟା ହିଁ ଆମକେ ଟେକବା ବୋଲିକରି କହିଛେଁ। ତ ଟିକେ ଭଲ୍ କରି ଶୁନବ, ତାରପରେ ଯଦି ଇଜ୍ଜତ ହେତ୍କି ଅଛେ ଆରୁ ତୁଇ ଯଦି ହେତ୍କି ଦେଖେ ହଉଛୁ ବେଲେ, କେଁଥିର୍ ଲାଗି ଫେର୍ ତୋର୍ ବରର୍ କଥା ତୁଇ କହୁଥିସୁ ବୋଲିକରି ଯଦି ଲେଖି ସାରିଛ, ତ ପ୍ଲିଜ୍ ସେ କମେଣ୍ଟକେ ଡିଲିଟ୍ କରିଦେବ, କାରଣ ଆଗେ ମୁଇଁ ମୋର୍ ପତିଦେବକେ ନେଇକରି ବହୁତ ଟେକି ହେଇ ହେଇ କଥା କହିଛେଁ। ଆର୍ ଆମକେ ନେଇକରି କେତେ ଲୋକର୍ ମନ୍ ଭିତରେ ନେଇକେ ଲଭ୍ ମ୍ୟାରେଜ୍ ପ୍ରତି ବହୁତ ସାରା ଭଲ୍ ପାଇବା, ବହୁତ ସାରା ରେସପେକ୍ଟ ବାହାରି ବାହାରି କରି, ଡବକି ଡବକି କରି, ଉଛଲି ଉଛଲି କରି ବାହାରୁଥିଲା। ତ ମୁଇଁ ଘରର୍ କଥା ଭଟାରେ ପକାବାର୍ ଲାଗି ବିଲକୁଲ ପସନ୍ଦ ନାଇଁ କରୁଥିଲି, ସେଥିର୍ ଲାଗି ଟେକି ହେଇକରି କଥା କହୁଥିଲି। ଆରୁ ଯେତେବେଲକେ କିନି ଦେବ୍ ମତେ ସବକର୍ ସାମନାରେ ସେ ମେହେଜିର୍ କଥା ଧରି କରି ମତେ ମାନେ ଏନ୍ତା ହିନସ୍ତା କଲେ, ସେତେବେଲକେ ମତେ ଲାଗଲା ଯେ ଯଦି ମୁଇଁ ଇଛନ୍ ସତ୍ କଥା ନାଇଁ କହେମି, ତ ଦୁନିଆ ଲୋକର୍ ନଜରରେ ସବୁଦିନ ଲାଗି ମୁଇଁ ଖରାପ୍ ହେଇକରି ହିଁ ରହେମି। ଆରୁ ଯଦି ସତ୍ କଥା କହେଲି, ତ ସେତେବେଲକେ ଯେନ୍ମାନେ ବୁଝବାର୍ କଥା ସେମାନେ ବୁଝିଗଲେ, ନାଇଁ ବୁଝବାର୍ ଲୋକ୍ ତ କେବେ ବି ନାଇଁ ବୁଝିପାରେ। ଆର୍ ଆମେ ଯଦି ନିଜର୍ ଭାବୁଥିଲି, ତ ସେଥିର୍ ଲାଗି ମୁଇଁ କିନି ସବକେ ନୁକେଇ କରି ବି, ମାନେ ଖାଲି ମତେ ଲାଗେ ଯେ କିନି ଯିଏ ଜାଣା ଭାବୁଛେ ଭାବୁ, ଲେକିନ୍ ମୋର୍ ବାପା ଘର୍ ସାମନାରେ ମୋର୍ ନାକ୍ ଟେକି ହେଇକରି ରହୁ ବୋଲିକରି। କାରଣ ମୁଇଁ ଜାନିଥିଲି, ଯଦି ମୁଇଁ ଇ ଜିନିଷଟା କହେମି ବେଲେ କିନି ମୋର୍ ବାପା ଆର୍ ମୋର୍ ମା ପହେଲା ତ ଠିକ୍ ହେଲା, ଯାହା ବି ହେଲା ବୋଲିକରି ପହେଲା ଜିନିଷଟା ତାକର୍ ମୁହଁରୁ ବାହାରିବା ବୋଲି ମୁଇଁ ଜାନିଥିଲି। ସେଥିର୍ ଲାଗି ଏଖା କିନି ମୁଇଁ ସବୁବେଲକେ ସେ ଜିନିଷଟାକେ ନୁକାତେଲ୍ ଆସୁଥିନି। ଲେକିନ୍ କାଏଁ କରବ କହ, ସତ୍ ଜିନିଷଟା ବହୁତ ଦିନ୍ ତକ୍ ନୁକି କରି ନାଇଁ ରହେ, ଆର୍ ମିଛ୍ ଜିନିଷଟା ବହୁତ ଦିନ୍ ତକ୍ ଟେକି କରି ନାଇଁ ରହେ। ସେଥିର୍ ଲାଗି କିଛି ମୋର୍ ସାଙ୍ଗେ ହେନ୍ତା ହେଇଥିଲା, ତ ମତେ ଲାଗଲା ଯେ ଏବେ ଯଦି ମୁଇଁ ସତ୍ କଥାଟା ନାଇଁ କହେମି ବେଲେ ମୁଇଁ କେବେ ବି ଆରୁ ସତ୍ କହି ନାଇଁ ପାରେ, ଆରୁ ମୁଇଁ ଦୁନିଆର୍ ଲାଗି କିନି ମୁଇଁ ହିଁ ଗଲତ୍, ସବୁଦିନ ଲାଗି ମୁଇଁ ହିଁ ଭୁଲ୍ ହେଇକରି ରହିଯିମି ବୋଲିକରି। କାରଣ ଇମନକର୍ ପାଖେ କେବେ ବି ମୋର୍ ଲାଗି ଟାଇମ୍ ନାଇଁ ହେଲା କି ଆଜି ବି ନାଇଁ ହେବାର୍। କି ଆମର୍ ସବୁ ଜିନିଷଟା ଯଦି ମୁଇଁ କହେମି ବେଲେ ବହୁତ ସାରା କଥା ଅଛି, ତ କିଛି ଜିନିଷଟା ମୁଇଁ ବି ନୁକାସି। ଆର୍ ସେତେବେଲକେ ଏନ୍ତା ଗୁଟେ ପରିସ୍ଥିତି ହେଇଯାଇଥିଲା ମୋର୍ ସାଙ୍ଗେ ଯେ ସେତେବେଲର୍ କଥା ବି ବହୁତ ସାରା ଜିନିଷ୍ ଆଜି ବି ନାଇଁ କହେବାର୍ ତାଲି, କାରଣ ସବୁ ଜିନିଷଟା ମୁଇଁ କହେମି, ମୁଇଁ ହିଁ ଖରାପ୍ ବନମି ବୋଲିକରି। ତ ଇନ ମୁଇଁ ଫବରା ଫୁବରି ଟିକେ କରିଦେଲି। ତାପରେ ଇନ ଆନିକରି ଆସିଥିଲି ସୋରଷୋ ଶାଗ୍, ତ ଦେବ୍ ଇଟା ରଖିଦେଇଥିଲେ, କାଲି ବଜାରରୁ ଆନିଥିଲେ। ତ ପଖାଲ୍ ଟିକେ କରମି ଆର୍ ସୋରଷୋ ଶାଗ୍ ଖାଏମା ରାନ୍ଧି କରି। ଇଟା କିନି ଦେହ ଲାଗି ବି ଭଲ୍ ବୋଲିକରି କହେସନ୍, ଲେକିନ୍ ମୋର୍ ସଉକ୍କେ ଗଲେ ତ କାଏଁ କରବ କହ। ତ ଇନ ଇଟା ମୁଇଁ ବାଛି ଦଉଛେଁ, ତାପରେ କାଟି କୁଟା କରି ଟିକେ ଖଡି ଦେମି, ପାତଲ୍ ଘଟା ବାଇଗନ୍ ଦେଇକରି। ଭଲ୍ ଲାଗୁଥିଲା ହେଦିନ ରାନ୍ଧିଥିଲ ଯେ ବୋଲିକରି କହୁଥିଲେ, ତ ଆଏଜ୍ ବି ହେନ୍ତା କରି ରାନ୍ଧିଦେମି। ମୁଇଁ ଜାନିଛେଁ ଯେ ଘରର୍ କଥା ଭଟେ ପକାବାଟା ଠିକ୍ ନାଇଁ ସେ ବୋଲିକରି, ଆର୍ ମୁଇଁ ଇଟା ବି ଜାନିଛେଁ ଯେ ମୁଇଁ ଲଭ୍ ମ୍ୟାରେଜ୍ କରିଛେଁ, ଆର୍ ଆମର୍ ସାଙ୍ଗେ କିଛି ବି ଗଲତ୍ ହେବା ବେଲେ ମୋର୍ ବାପା ମା ପହେଲା କହେବେ ଯେ ଠିକ୍ ହେଲା, ଭଲ୍ ହେଲା ବୋଲିକରି। ଆର୍ ସେକେଣ୍ଡ କଥା ହେଲା ଯେ କିନି ଆମେ ଯଦି କାହାକେ ଗଲତ୍ କହେମା ବେଲେ ସାୟଦ୍ ଆମର୍ ଲାଗି ଭଲ୍ ନାଇଁ ସେ ବୋଲିକରି ମୁଇଁ ଜାନିଛେଁ। ତ ଇନ ଶାଗ୍ ଇଟା ମୁଇଁ ଧୁଇବାର୍ ଲାଗି ଚୁଆଁ ଶାଲ୍କେ ଆସିଥିଲି। ଇଟାକେ ପହେଲା ମୁଇଁ ଧୁଇ ଦେସି। ଆଉ ଇଟାକେ ଦେଖୁଛ କିନି, ଦେଖିକରି ମୋର୍ ନାକ୍ କେନ୍ତା ଚଢୁଛେ। ମୁଇଁ କାରଣ ନାଇଁ ଖାଏ, ମତେ ଭଲ୍ ନାଇଁ ଲାଗେ, ସେଥିର୍ ଲାଗି ମୁଇଁ ପାତଲ୍ ଘଣ୍ଟା ଟିକେ ପୁଡ଼େଇ କରି ପଛେ ଖାଇଦେମି, ଲେକିନ୍ ଏନ୍ତା କରି ନାଇଁ ଖାଇପାରେ। ଇ ଶାଗ୍କେ ନାଇଁ ଖାଇପାରେ ବୋଲ ତ ଫେର୍ ବି ଟିକି ଟିକା କରି ଖାଇବାର୍ ପଡ଼୍ସି। ଆରୁ ନଖରା ଥୋଡ଼ି ଦେଖାଲେ ଚଲ୍ବା କେ କହ? ନିଜେ ରାନ୍ଧବ ତ ନିଜର୍ ଲାଗି ଆମେ ଥୋଡ଼ି ଆର୍ ରାନ୍ଧସୁଁ, ଆମର୍ ତ ସକତ୍ ହିଁ ନାଇଁ ଚଲେ ପରେ ରାନ୍ଧଲା ବାଟ୍ଲା ବେଲ୍କେ। ତ ଇନ ମିର୍ଚା ଦେଇଦେନି, ପିଆଜ୍ ନେଇଦେନି, ତାପରେ ପାତଲ୍ ଘଣ୍ଟା ଦେଇଦେନି, ତାର୍ ସାଙ୍ଗେ ମୁଇଁ ଶାଗ୍ ଦେମି ଆର୍ ଏଖା ସଙ୍ଗେ ଇଟାକେ ଡାବି ଦେମି, ଯେନୁ କି ଏଖା ସାଙ୍ଗେ ସବୁ ସିଝିଯିବା। ତ ବସ୍ ସେଟା ଥିଲା କଥା। ଆରୁ ସେତେବେଲ୍କେ ମତେ ଏତେ ଗଲତ୍ ସଲତ୍ କମେଣ୍ଟ ଆସିଥିଲା ବିଦ୍ୟାରଣ। ଯଦି ମୋର୍ ଜାଗାରେ ଯଦି ଅଲଗା କେନ୍ ଟୁକିଲ୍ ହେଇଥିତା ନି, ମାନେ ସାଙ୍ଗେ ସୁସାଇଡ୍ କରିଦେଇଥିତା, ଜାନିଛ। ଲେକିନ୍ ମୁଇଁ ଟ୍ରାଏ ବି କରିଥିଲି, ଲେକିନ୍ କାଁ କରବ, ସେ ଜିନିଷଟା ନାଇଁ ହେଇପାରଲା ମୋର୍ ହାତେ। ତ ବଞ୍ଚିଗଲି। ଭାବି ପାରବେ, କିଛି ଲୋକର୍ ଛାତିରେ ମୁଙ୍ଗ୍ ଦଲମି ବୋଲିକରି, ଆର୍ କିଛି ଲୋକକେ ସୁକୁନରେ ଜିଏଁ ନାଇଁ ଦିଏଁ ବୋଲିକରି। ତ ସେଟାକେ କିଛି ଫରକ୍ ନାଇଁ ପଡ଼େ, ସେଟାକେ କିଛି ଫରକ୍ ନାଇଁ ପଡ଼େ, କାରଣ ସେନ୍ତା ଲୋକ୍ ମନକେ କିନି ସାୟଦ୍ ହିଁ କିଛି ଫରକ୍ ପଡ଼ବା, କିଛି ନାଇଁ ଯେ ହେନ୍ତା ମେହେଜି ମନକର୍। କିନି ଜଣେ କମେଣ୍ଟ କରିଥିଲେ, ଏବେ ଜଷ୍ଟ ମୁଇଁ ତାଙ୍କର୍ କମେଣ୍ଟ ପଢ଼ଲି ଯେ ମତେ କହୁଥିଲେ ଯେ ଦିଦି, ଆରୁ ମୁଇଁ ବି ଲଭ୍ ମ୍ୟାରେଜ୍ କରମି ବୋଲୁଛେଁ, ଲେକିନ୍ ଆମର୍ ଘରେ ନାଇଁ ମାନବାର୍ ବୋଲିକରି। ତ ତମକେ ଯଦି ଲାଗୁଛେ ଯେ ତମକେ ସେ ଖୁସ୍ ରଖବା, କେବେ ତମର୍ ଦେହରେ କିଛି ଆଞ୍ଚ ଆସବାର୍ ଲାଗି ନାଇଁ ଦେବା, ଆଖିରେ ଲୁହ ଆସବାର୍ ଲାଗି ନାଇଁ ଦେବା। ଆର୍ ସେ ସବୁବେଲେ ତମର୍ ସାମ୍ନାରେ ଗୁଟେ ଦିବାଲ ବାଗି ଠିଆ ହେଇପାରବା କି ସେ ଯଦି ତମକେ କିଏ ଯଦି ତୁଇ ବୋଲିକରି କହୁଥିବା, ସେ ସିଧା ଯାଇକି ତାର୍ ଟଣ୍ଟିକେ ଧରୁଥିବା, ତମକେ ଲାଗୁଛେ ହେତେ ପରଫେକ୍ଟ ଅଛି ବୋଲିକରି, ତ ପ୍ଲିଜ୍ ମୁଇଁ ରିକ୍ୱେଷ୍ଟ କରମି। ଆରୁ ଯେହେତୁ ମୁଇଁ ଘରୁ ପଲେଇଛେଁ, ତ ସେତେବେଲକେ କିନି ମୁଇଁ ନାଇଁ କହେ କାହାକେ ଯେ ତମେ ପଲ ବୋଲିକରି। ମୁଇଁ ଏତ୍କି କହେମି ଯେ ତମର୍ ବାପା ମା ତମକେ ଛୋଟ୍ରୁ ବଡ଼୍ କରିଛନ୍, ସେମାନେ ତମର୍ ଭଲ୍ ଖରାପ୍ ସବୁ ଜାନି ପାରୁଛନ୍। ହଁ, ଗୁଟେ ଜିନିଷଟା ମୁଇଁ ଜାନିଛେଁ ଯେ ଯଦି ଆମେ ପୁରା ପରଫେକ୍ଟ ପିଲାକେ ବି ଭଲ୍ ପାଏମା କି ପରଫେକ୍ଟ ଟୁକିଲ୍‌କେ ବି ଭଲ୍ ପାଏମା, ତ ଫେର୍ ବି ଆମର୍ ଘର୍ ବାଲେ ସ୍ୱୀକାର ନାଇଁ କରନ୍। ଲାଗ୍ସି ଯେ ଯେନ୍ମାନେ ଲଭ୍ କରସନ୍ ସେମାନେ ଖରାପ୍ ହିଁ ଥିସନ୍ ବୋଲିକରି। ତ ମୁଇଁ ଗୁଟେ ଜିନିଷଟା କହେମି, ତମର୍ ବାପା ମାକେ ତମେ ବୁଝାହ, ତମେ ମନାହ, ସେମାନକେ ଇ ଜିନିଷଟା ଫିଲ୍ କରାହ ଯେ ଯଦି ତମେ ତାକର୍ ସାଙ୍ଗେ ନାଇଁ ହେଲେ କାହାର୍ ସାଙ୍ଗେ ବି ଖୁସ୍ ରହି ନାଇଁ ପାର, ଆର୍ ସେ ତମକେ ସବୁଦିନକେ ଖୁସ୍ ରଖବା, ସୁଖେ ରଖବା। ତମକେ ଯଦି ଇ ଜିନିଷଟା ଫିଲ୍ ହଉଛେ, ତ ତମର୍ ଘରର୍ ଲୋକକେ ମନାହ, ଆର୍ ତମେ ବିହା ହେଇକରି ଯ। ତମର୍ କାଷ୍ଟରେ ହଉ, ଅଦର କାଷ୍ଟରେ ହଉ, ଲେକିନ୍ ତମର୍ ଘରର୍ ଲୋକକେ ପହଲା ମନାହ। ଆରୁ ଘରୁ ପଲାବାର୍ କିଛି ଇଚ୍ଛା ନାଇଁ କର, କାରଣ ସେ ଗୁଟେ ପାହା ଯେତେବେଲେ ତମେ ଘରୁ କାଢ଼ବ, ଆଏଜ୍ ଯେତେବେଲେ ମୁଇଁ ଗୁଟେ ଛୁଆର ମା ହେଇଛେଁ, ସେତେବେଲେ ମୁଇଁ ବୁଝି ପାରୁଛେଁ ଯେ ସେ ଜିନିଷଟା କାଣା ଏ, ଆର୍ ବାପା ମା ମାନେ କେନ୍ତା ଫିଲ୍ କରସନ୍। ତ ସେଥିର୍ ଲାଗି କିନି ବାପା ମାର୍ ଉପରେ ସେ ଜିନିଷଟା ନାଇଁ ଆସୁ, ଆରୁ ତମେ ଯେନ୍ ହିସାବରେ ବି ବୁଝେଇ କରି ବିହା ହୁଅ, ଆରୁ ଘରୁ ପଲାବାର୍ କଥା ଚିନ୍ତା ନାଇଁ କର। ଇ ଜିନିଷଟା ମୁଇଁ ଷ୍ଟ୍ରିକ୍ଟଲି କହୁଛେଁ। ଆମେ ସାକ୍ଷୀ ଆର୍ ମୁଇଁ ମା ମାନି ଯାଉଛୁଁ। କାକେ ଖୁଆମୁ? ହେ ଭଗବାନକେ ଖୁଆମୁ ନେ? ମାମ୍, ମାମ୍ ଖୁଆମୁ ଆମେ, ମାମ୍ ଖୁଆମୁ। ଚାଲ୍ ମା ମାନମୁ ଆର୍ ଖୁଆମୁ ହେନ୍ତି। ଦେଖ, ଆମର୍ ସାକ୍ଷୀ ବି ଖେଇ ଜାନସି, କେନ୍ତା ଖୁଆମୁ? ମାମ୍ କରି ଖୁଆମୁ। ହଁ, ହେନ୍ତି ମାମ୍ କରି ଖୁଆମୁ। ଏ ଦେଖ, ଆମେ ମା ମାନଛୁଁ, ମାମ୍ ଖୁଆମୁ ଆମେ ଇଛନ୍। ଖୁଏଇ ଦେ, ଖୁଏଇ ଦେ, ମାମ୍ ଖୁଏଇ ଦେ, ଖୁଏଇ ଦେ। ମାମ୍। ତୁଇ ଖେଇ ଦେ। ତୁଇ ଖେଇ ଦେ। ଛୁଆ ହୁର୍ତାବାର ଦେଖିଛ? ମାମ୍। ହେଁ? ଇ ଆମର୍ ସାକ୍ଷୀ ବି ଖେଇ ଦଉଛେ ରେ ସେ ସାଙ୍ଗେ। ତମେ ମାମ୍ ଖାଇସ? ମାମ୍ ଖାଇସ କାଁ? ଖାଇସ ମାମ୍? ହଁ। ସେ ଭଗବାନକେ ଖୁଆବାର ମାମ୍ ଦେଖ ରେ, ସେ ଖାଇ ଦଉଛେ ରେ ଇଟା। ହେଁ? ବାଲ୍। ଇନ ଆମେ ସାକ୍ଷୀ ଆର୍ ମୁଇଁ ଦୁଇ ଲୋକ୍ ଶାଗ୍ ଘାଣ୍ଟମୁ। ତୁଇ ଶାଗ୍ ରାନ୍ଧି ଜାନସୁ କାଏଁ? ଆମେ ସାକ୍ଷୀ ଆର୍ ମୁଇଁ ଦୁଇ ଲୋକ୍ ଶାଗ୍ ରାନ୍ଧମୁ ଇନେ। ଦେଖିଛୁ, ଏନ୍ତା ରାନ୍ଧବୁ ତୁଇ ଶାଗ୍। ହେଁ? ଆର୍ ବଡ଼୍ ହେଲେ ମତେ କରିଦେବୁ କବା। ତୋର୍ ଦିଦି ନୁ ତ ଆସ୍ ନେଇ ନା ମତେ। ତୁଇ ଶାଗ୍ ରାନ୍ଧି ଦେବୁ ମତେ। ଦେଖିଛୁ? ଆମେ ଇନେ ଶାଗ୍ ରାନ୍ଧୁଛୁଁ। ଶାଗ୍, ଶାଗ୍। କେଁ ଶାଗ୍ ନୁ? ଶାଗ୍ କହିଦେ, ଶାଗ୍। ଶାଗ୍, ଶାଗ୍ ବୋଲି କହିଦେ ତ। ହାଁ? ଶାଗ୍ ବୋଲି କହିଦେ। ଇଟୁଣ୍, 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 ବାକି ବେଲେ କେନ୍ତା ମ, ମ କରୁଥିସି। ଇଟା ଖାଇବୁ କେଁ, ମାମ୍? ଖାଇବୁ କେଁ? ଖାଇବୁ। ଖାଇଦେ। ତୁଇ ତ ସବୁଟା ଖାଇଦେବୁ। ତୁଇ ଗାଧଲୁ ନା କାଏଁ? ତୁଇ ଗାଧଲୁ ନା? ଗାଧଲୁ ନା କାଏଁ? ଖାଇଦେ, ଖାଇଦେ, ଖାଇଦେ। ମାମୁ କରି ଖାଇଦେ। ମାମୁ, ମାମୁ। ଏଟା ଭେଜା। କହିଦେ ଭେଜା ବୋଲି। ଭେଜା ବୋଲି କହିଦେ। କନୁ? ଭେଜା। ଭେଜା। ଟାଟା। ଆମେ ଛକ୍ ଲଣ୍ଡୁଛୁଁ। ଆମେ ଘର୍ ଯିମୁ। ବାଏ, ଆମେ ଘର୍ ଯାଉଛୁଁ। କହିଦେ ବାଏ ବାଏ ବଲ୍। ବାଏ, ଆମେ ଘର୍ ଯାଉଛୁଁ ବଲ୍। ବାଏ। ବାଏ କହିଦେନୁ। ଆଜ୍ ଆମର୍ ସାକ୍ଷୀର୍ ମନ୍ ନାଇଁ ଏ କଥା ହେବାର୍ କେନୁ। ସକାଲେ ଆଜ୍ ଖୁବ୍ ରଡ଼ିଛେ, ହେଥିର୍ ଲାଗି ତୁଣ୍ଟା ବନ୍ଦ ହେଇଯାଇଛେ। ମସିନ୍ ଟିକେ ଡାଉନ୍ ହେଇଛେ, ତେଲ୍ ଟିକେ ପକାବାର୍ ପଡ଼ବା ଏଥି। ନା ସାକ୍ଷୀ, ତେଲ୍ ପକାମୁ? କେନ୍ ଲଗେ ତେଲ୍ ପକାମୁ ନୁ? ତେଲ୍ କେନ ପକାମୁ? ତୁଣେ। ଆମେ ଡଗରି ଆସିଥିନୁ, ଇନେ ପିଆଲ୍ ଆର୍ ମିଲି ଯାଇଛେ ନା। ଡୁଲି ଭିତରେ ପିଆଲ୍ ମିଲି ଯାଇଛେ, ନେଇକରି ଯିମା। ତୋର୍ ମାନେ କି ଚାଲ୍, ତତେ ଛାଡ଼ିଦେମି। ସୋ ଫ୍ରେଣ୍ଡସ୍, ଇନ ମୁଇଁ ଆନି ସାରଲି ନା ପିଆଲ୍, ଏଟା ରୋଡ ନକୁ ଆନଲି, ଆରୁ ଇଟା କିନି ମୁଇଁ ପିଆଲ୍ କେତେ ଆନିଛେ ଜାନୁଛ? ଦେଖ, ଆଜକେ ମଙ୍ଗଳବାର ହେଇଗଲା ନା, ଆରୁ ମଙ୍ଗଳବାର ପରେ ଆସବା ବୁଧବାର, ମାନେ କାଲକେ ଲକ୍ଷ୍ମୀ ପାଲି ଫିର୍ ଥରେ ପଡ଼ଲା ନା। ତ ଗୁରୁବାର ଦିନେ ମତେ ଇନ ଚୁହ୍ଲାରେ ମଡ଼ା ସିଝାବାର ଅଛି। ତ ସେଥିର୍ ଲାଗି କିନି ଶୁଖୁଛେ ନାଇଁ, ଆର୍ ଓଲ୍ ଯଦି ଥିବା ବେଲେ ଚୁଇଲ୍ ମଡ଼େଇ କରି କିଛି ଲାଭ ନାଇଁ, ଓଲ୍ ଚଘାବା ସିଝେ ନାଇଁ, ଡବକେ ନାଇଁ, ମାନେ ଜୁଏ ହିଁ ନାଇଁ ଧରେ। ତ ଫିର୍ କେନ୍ତା କରମି, ହେଥିର୍ ଲାଗି ମୁଇଁ ଇନ ପିଆଲ୍ ଦୁରା ଆନିକରି ଆସିଛେଁ, ଆର୍ ସେ ପିଆଲ୍‌କେ କିନି ଇନ ଜଲାମି ଆର୍ ଇ ପିଢ଼ାକେ ଶୁଖାମି। ଶୁଖି ସାରଲା ପରେ ଯାଇକରି ଦେଖଉଛେଁ। କର୍ମା ତ ଜାନିଛ, ଆର୍ ଫିର୍ କାଣା ଦେଖାମି। ବାଲ୍‌ରେ ନି ଲାଗୁନା। ଇନ ମୁଇଁ ଜଲେଇ ଦେଇ ସାରନି ଦେଖ, ଆରୁ ଫିର୍ ଜୁଏ ଝାଞ୍ଜ ବି ପୁରା ବହୁତ ଜୋର୍ ଆସୁଛେ। ସକାଲ ବେଲେ ଥଣ୍ଡା ଯେନ୍ତା କି ନି, ଏତ୍କି ବେଲେ ଖରା ବି ହେନ୍ତା। ତ ଏଟାକେ ଫିର୍ ଜଲି ସାରଲା ପରେ ପେହେରେ ଦେମି, ପୁରା ପିଢ଼ାଟା ଶୁଖିଯିବା। ଫିର୍ ଫାଟିଥିଲେ କିନି ଲକ୍ଷ୍ମୀ ଗୁରୁବାର ସରୁ, ମାନେ ପାଲି ବସା ସରୁ, ଆର୍ ତାରପରେ ଫିର୍ ଲିପମି ନା। ଦୁଆରକେ ବି ନାଇଁ ଲିପା, ଲିପି କର୍ କାଏଁ ଲାଭ କହ? ହେନ୍ତା ବି ଖର୍ସି ତ ମିଲବାର୍ ନାଇଁ, ନୁଡ଼ା ଚେରା ଘସବାର୍ ଲାଗି ଲିପବାର୍ ଲାଗି କାହିଁରୁ ଖର୍ସି ମିଲବା? ହେଥିର୍ ଲାଗି ନି ଲିପବାର୍ ପଡ଼ିଛି ଏଥର। ଆମର୍ ଜୀବନରେ କାଣା ହେସି, କାଣା ନାଇଁ ହୁଏ, ସେ ସବୁ ଜିନିଷ୍‌କେ ନେଇକରି କାଣା କେ କହେମି ଆରୁ କହ? ତ ବେଶୀ କିଛି ଚର୍ଚ୍ଚା କରବାଟା ବି ଠିକ୍ ନାଇଁ ସେ, ତ ମତେ ବି ଠିକ୍ ନାଇଁ ଲାଗେ। ଆରୁ ସେନ୍ତା ଲୋକ୍ ମାନଙ୍କର୍ କିଛି ବି ନାଇଁ ଯେ, ଆରୁ ସେତେବେଲେ କାଣା ସବୁ ହେଇଥିଲା ନି, ଗୁଟେ ଗୁଟେ କରି ଯଦି ମୁଇଁ କହି ବସ୍ମି, ସେ ମତେ ମାନେ ଲେଖି ଦେଇଥିଲା ଯେ କିନି ମୁଇଁ ତାର୍ ଫ୍ରେମ୍ ୟୁଜ୍ ନାଇଁ କରେ, ତାର୍ ଟାଇଟେଲ୍, ତାର୍ ଥମ୍ବନେଲ୍ ସବୁ ଚେଞ୍ଜ କରମି ବୋଲିକରି। ଲେକିନ୍ ଆଏଜ୍ ତକ୍ ବି କିନି ମୋର୍ ଥମ୍ବନେଲ୍, ମୋର୍ ଟାଇଟେଲ୍‌ରୁ ସେ ଭ୍ୟୁ ଆଏଜ୍ ବି କମୁଛେ, ଆଏଜ୍ ବି ସବସ୍କ୍ରାଇବର୍ କମୁଛେ। ଆର୍ କିଛି ଲୋକ୍ ମୋର୍ ଭିଡ଼ିଓ ଦେଖିକରି ବି ଜୁଡ଼ସନ୍, ତ କାଏଁ କରବ ଏନ୍ତା ନିର୍ଲଜ୍ ଲୋକ୍ ମାନକେ? ତ ଛାଡ଼ ସେ ସବୁ କଥା। ଇନ କିନି ମୁଇଁ ଇ କରିଦେସି, ଇଟାକେ ପୁରା ମାନେ ଲିଭେଇ ଦେଲି, ନାଇଁହେଲେ ଫିର୍ କେନ୍ ଆଡ଼େ ଲାଗିଗଲେ କାଏଁ କରସ କହ? ତ ରଖ୍ଲି ମୁଇଁ।